ଆକାଶବାଣୀ ସମ୍ବଲପୁର। ଜୁହାର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଆଏଜ୍ କାର୍ତ୍ତିକ ପୁନି। ଗଲା ରାଏତ୍ ସାରା ଜାଗା ଜାଗା ଭଜନ କୀର୍ତ୍ତନ ହେଇଥିବାର ବେଲେ ଆଏଜ୍ ପହ ପହନୁ ସାରା ରାଏଜେ ଲୁକେ ନଏଦ୍, ବନ୍ଧ ଆର୍ କଣ୍ଟାମାନକୁ ବୁଡ଼ ପକେଇକରି ଗୁଡ଼ି ଆର୍ ମନ୍ଦିରମାନକୁ ଯାଇକରି ଦେଁ ଦେବତାଙ୍କର ଦର୍ଶନ କରିଛନ୍। ହେତାର ସାଙ୍ଗେ ଓଡ଼ିଶାର ପୂର୍ବ ପାଟିର୍ ନୌବାଣିଜ୍ୟକେ ସୁରତା କରିକରି ନଏଦ୍, ବନ୍ଧ ଆର୍ ଜୋର୍‌ମାନକୁ କଦେଲ ପଟୁଆ, କାଗଜ ଆର୍ ସୋଲ୍ ଥି ତିଆରି ଡଙ୍ଗା ଭସାବାର୍ ଲାଗି ଭକ୍ତମାନକର ଜବର ଭିଡ଼ ହେଇଛେ। ସେନ୍ତା ଧରମ୍ ମାସ କାର୍ତ୍ତିକର ଉଜଲ ପଖର ଏକାଦଶୀନୁ ପୁନି ତକ୍ ହେଉଥିବାର ପଞ୍ଚକ ବ୍ରତର ଆଏଜ୍ ଶେଷ ଦିନ। ଶ୍ରୀକ୍ଷେତ୍ର ପୁରୀନ ଆଏଜ୍ ପହ ପହନୁ ଲୁକେ ତୀର୍ଥ ପୁଷ୍କରଣୀମାନକୁ ବୁଡ଼ ପକେଇଛନ୍। ଶ୍ରୀମନ୍ଦିରନ ଭୋଗମଣ୍ଡପ ପୂଜା ଉତରୁ ମହାପ୍ରଭୁ ରତ୍ନ ସିଂହାସନ ଥି ସୁନାବେଶେ ଭକ୍ତମାନକୁ ଦର୍ଶନ ଦେବେ। କାର୍ତ୍ତିକ ପୁନି ଅବସରେ ଆଏଜଠାନୁ କଟକର ଐତିହାସିକ ବାଲିଯାତ୍ରା ମୂଲ ହେଉଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉଦ୍ଘାଟନୀ ଉତ୍ସବ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେବେ। ଐତିହ୍ୟ, କଳା, ସଂସ୍କୃତି, ମନୋରଞ୍ଜନ, ଖାଦ୍ୟ, ହସ୍ତଶିଳ୍ପ, ବ୍ୟବସାୟ ଆଉ ବାଣିଜ୍ୟର ଇ ଉତ୍ସବକେ ମୁଖ୍ୟମନ୍ତ୍ରୀ ଆନୁଷ୍ଠାନିକ ଭାବେ ଶୁଭାରମ୍ଭ କରବେ। ଭାରତନ ଅବସ୍ଥାପିତ ଇଣ୍ଡୋନେସିଆର ରାଷ୍ଟ୍ରଦୂତ ସୁଶ୍ରୀ ଇନା ଏଚ୍ କୃଷ୍ଣମୂର୍ତ୍ତି ଇ ବଛର ବାଲିଯାତ୍ରା ଥି ସମ୍ମାନିତ ଅତିଥି ଭାବେ ଯୋଗ ଦେବେ। 8 ଦିନ ଧରିକରି ହେବାରକେ ଥିବାର ମହୋତ୍ସବ ଥି ଦେଶ ବିଦେଶନୁ ପର୍ଯ୍ୟଟକମାନକର ଭିଡ଼ ଜମସି। ଓଡ଼ିଶାକେ ପାରାଦୀପ ଜରିଏ ସମୃଦ୍ଧ କରବା ଲାଗି ପାରାଦୀପକେ ଗ୍ରୀନ୍ ହାଇଡ୍ରୋଜେନ୍ ହବ୍ କରବାରକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଘୋଷଣା କରିଛନ୍। ଜଗତସିଂହପୁର ଜିଲ୍ଲା ପାରାଦୀପ ଠାନେ ଗଲାକାଏଲ୍ କଳିଙ୍ଗ ବାଲିଯାତ୍ରାକେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ଓଡ଼ିଶାର ବିକାଶ ଧାରା ଥି ପାରାଦୀପ ଗୁଟେ ଗୁରୁତ୍ୱପୂର୍ଣ୍ଣ ଅଙ୍ଗ। ଇତାର ସହିତ ପୂର୍ବ ଭାରତର ଗୁଟେ ବଡ଼ ବଡ଼ ବ୍ୟବସାୟିକ ବଡ଼ ବନ୍ଦର ଭି ଲାଏ। ଶିଳ୍ପ ସମୃଦ୍ଧ ପାରାଦୀପନ ଗ୍ରୀନ୍ ଫିଲ୍ଡ ବିମାନ ବନ୍ଦର ଥାପନା, ଭୁବନେଶ୍ୱର, ଖୋର୍ଦ୍ଧା, ଜଟଣୀ, କଟକ, ପାରାଦୀପ ଆଉ ପୁରୀକେ ନେଇକରି ଗୁଟେ ମହାନଗରୀ ବିକଶିତ କରବାର, ଶିଳ୍ପ କରିଡୋର ବନାବାର, ପାରାଦୀପ ବେଳାଭୂମିକେ ପର୍ଯ୍ୟଟନ ଉପଯୋଗୀ କରବା ଲାଗି ରାଜ୍ୟ ସରକାର ପଦକ୍ଷେପ ନେବେ। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଗଲାକାଏଲ୍ ରାଜଭବନ ଠାନେ ଶିଳ୍ପ ଆଉ ଏମ୍ଏସ୍ଏମ୍ଇ ବିଭାଗ ଆଉ ରାଜ୍ୟର ଆକାଂକ୍ଷୀ ଜିଲ୍ଲା ଆଉ ବ୍ଲକମାନକର କାମକାଜର ସମୀକ୍ଷା କରିଛନ୍। ରାଜ୍ୟପାଳ ଡକ୍ଟର କମ୍ଭମପାଟି ଏମ୍ଏସ୍ଏମ୍ଇ ବିଭାଗର ସମୀକ୍ଷା କରିକରି ରାଜ୍ୟ ଉଦ୍ୟୋଗ ଆଉ ଶିଳ୍ପର ବିକାଶ ଲାଗି ବିଧିବଦ୍ଧ ଯୋଜନା ତିଆର କରବାର ଉପରେ ଜୋର ଦେଇଛନ୍। ଇତାର ସହିତ ରାଜ୍ୟେ ବହୁତଟେ ଏମ୍ଏସ୍ଏମ୍ଇ ପାର୍କ ଥାପନା କରବାରକେ ରାଜ୍ୟପାଳ କହିଛନ୍। ଇଦିଗେ ରାଜ୍ୟ ସରକାର ବହୁତଟେ ପଦକ୍ଷେପ ମୂଲ କରିଛନ୍। ବିଭାଗର ଅଧିକାରୀମାନେ ସମାନ ଆଭିମୁଖ୍ୟ ସହିତ କାମ କରବାରକେ ରାଜ୍ୟପାଳ ପରାମର୍ଶ ଦେଇଛନ୍। ସେନ୍ତା ରାଜ୍ୟର 10ଟା ଆକାଂକ୍ଷୀ ଜିଲ୍ଲା ଆଉ 40ଟା ଆକାଂକ୍ଷୀ ବ୍ଲକନ ଚାଲିଥିବାର କାମକାଜର ସମୀକ୍ଷା କରିକରି ସବୁ ସରକାରୀ ଯୋଜନାର ଠିକ୍ ଭାବେ କାର୍ଯ୍ୟାନ୍ୱୟନ ସୁନିଶ୍ଚିତ କରବାକେ ରାଜ୍ୟପାଳ ଶ୍ରୀ କମ୍ଭମପାଟି ପରାମର୍ଶ ଦେଇଛନ୍। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱର ଲୋକସେବା ଭବନ ଠାନେ ଗଲାକାଏଲ୍ ସଚିବ ସ୍ତରୀୟ ବୈଠକ ହେଇଯାଇଛି। ବୈଠକ ଥି ଅର୍ଥ ବିଭାଗ ତରଫୁ 2025-26 ଆର୍ଥିକ ବଛରେ ଗଲା ମାସ ତକ୍ ରାଜ୍ୟର ବିତ୍ତୀୟ ପ୍ରଦର୍ଶନ ବାବଦେ ତଥ୍ୟ ଉପସ୍ଥାପନ କରାଯାଇକରି ଆଲୋଚନା ହେଇଥିଲା। ଅର୍ଥ ବିଭାଗ ଅକ୍ଟୋବର ମାସ ତକ୍ ମୋଟ ବଜେଟର 38% ଖର୍ଚ୍ଚା କରିଛେ। ଗଲା ବଛର ଠାନୁ ଇ ବଛର 13% ଏତକା ଖର୍ଚ୍ଚା ହେଇଛେ। ବାକି ସବୁ ବିଭାଗମାନକର ଭି ଗଲା ବଛରର ଆଉ ଇ ବଛରର ଖର୍ଚ୍ଚା ବାବଦେ ଆଲୋଚନା କରାଯାଇଥିଲା। ବିଭାଗମାନକର ଖର୍ଚ୍ଚା ସହିତ ଭିନ୍ ଭିନ୍ ଜରୁରୀ ବିଷୟ ଉପରେ ଆଲୋଚନା କରିକରି ଶ୍ରୀ ଆହୁଜା ସଚିବମାନକୁ ଦରକାରୀ ନିର୍ଦ୍ଦେଶ ଆଉ ପରାମର୍ଶ ଦେଇଛନ୍। ଯୁକ୍ତ ଦୁଇ ଏକ୍ସ ରେଗୁଲାର ପରୀକ୍ଷା ଫର୍ମ ଫିଲ୍ଅପ୍ ସମୟକେ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ବଢ଼ାଯାଇଛି। ପରିଷଦର ବିଜ୍ଞପ୍ତି ଅନୁସାରେ ବିନା ଜରିମାନା ଥି ଫର୍ମ ଫିଲ୍ଅପ୍ ସମୟ ଆଏବା 11 ତାରିଖ ତକ୍ ବଢ଼ାଯାଇଛି। 200 ଟଙ୍କା ଜରିମାନା ସହିତ 13 ତାରିଖନୁ 18 ତାରିଖ ଭିତରେ ଛାତ୍ରଛାତ୍ରୀ ଫର୍ମ ଫିଲ୍ଅପ୍ କରିପାରବେ। ନଭେମ୍ବର 19ନୁ 21 ତାରିଖ ଭିତରେ 600 ଟଙ୍କା ଜରିମାନା ଦେଇକରି ଫର୍ମ ଫିଲ୍ଅପ୍ କରିପାରବେ ବୋଲି ବିଜ୍ଞପ୍ତି ଥି କୁହାଯାଇଛି। ଗୁରୁ ନାନକଙ୍କର 556 ନମ୍ବର ଜନମଦିନେ ଆଏଜ୍ ସାରା ଦୁନିଆ ଥି ଗୁରୁ ପରବ ପାଲନ କରାଯାଉଛେ। ଶିଖ ଧରମ ଥାପନା କରିଥିବାର ଗୁରୁ ନାନକଙ୍କର ଜନମଦିନେ ଆଏଜ୍ ଅମୃତସରର ସ୍ୱର୍ଣ୍ଣ ମନ୍ଦିର ସାଙ୍ଗେ ଦେଶ ଦୁନିଆ ଥି ଥିବାର ସବୁ ଗୁରୁଦ୍ୱାରା ଥି ଭଜନ, କୀର୍ତ୍ତନ ଆର୍ ପ୍ରାର୍ଥନା କରାଯାଉଛେ। ବରଗଡ଼ ଜିଲ୍ଲା ମୁଖ୍ୟ କୃଷି ଅଧିକାରୀଙ୍କର କାର୍ଯ୍ୟାଳୟନ ଗଲାକାଲି ଜିଲ୍ଲା ସ୍ତରୀୟ ମଡ଼ିଆ ଦିବସ ପାଲନ ହେଇଛେ। ଜିଲ୍ଲା କୃଷି ଅଧିକାରୀ ଲୋଚନ ଚନ୍ଦ୍ର ମାଝୀଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ଅତିଥି ଭାବେ ଅତିରିକ୍ତ ଜିଲ୍ଲାପାଳ ମହେନ୍ଦ୍ର ମହାପାତ୍ର ଆଉ ମଧୁଛନ୍ଦା ସାହୁ ଯୋଗ ଦେଇଥିଲେ। ଇ ଅବସରେ ଅତିଥିମାନେ ମଡ଼ିଆ, ଗୁର୍ଜି ବାଗିର ଖାଦ୍ୟ ଶସ୍ୟର ଉପକାରୀ ଗୁଣ ବାବଦେ ଆଲୋଚନା କରିଥିଲେ। ରାଜ୍ୟର ସବୁ ଜାଗାନ ଆଏବା 24 ଘଣ୍ଟା ଭିତରେ ପାଗ୍ ସୁଖା ରହେବା। ଗଲା 2 ଦିନ ହେଲା ରାତିର ତାପମାତ୍ରା ସାମାନ୍ୟ କମିଥିବାର ବେଲେ ଆଏଜ୍ 2 ଡିଗ୍ରୀ ତକ୍ ତାପମାତ୍ରା ବଢ଼ିପାରେ। ଆଏବା ଗୁରୁବାରନୁ ଫେର୍ ଶୀତ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଗଲାକାଲି ଠାନୁ ରାଜ୍ୟର କେତେଟା ଜାଗାନ କୁହୁଡ଼ି ଭିଲ୍ ଦେଖାଦେଇଛି। ଏଛେନ୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।